ଜୟ ଜଗନ୍ନାଥ, ମୁଇଁ ଭାରତୀ, ମୋର୍ କିଚେନ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଜି ମୁଇଁ ବନଉଛେଁ ଭାଦେଲ୍ ଶାଗ ଭଜା। ଇ ଶାଗ ବହୁତ ବଢ଼ିଆ ଲାଗ୍ସି, ଚାଲୁନ୍ ଦେଖମା। ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ଭାଦେଲ୍ ଶାଗ ଭଜା। ଇନେ ନେଇଛେଁ ମୁଇଁ ଶାଗ, ଏଟାକେ ଭଲ୍ କରି ଧୁଇ କରି କାଟିଦେମା। ଦେଖୁନ୍, ଶାଗଟା ମୁଇଁ କାଟିକରି ଧୁଇ ସାରିଲିନ। ଆଉ ଏଥିରେ ଦେବାର୍ ଲାଗି ଆମେ ବନାମା ମସଲା। ଏଟା ମୁଇଁ ଅରୁଆ ଚାଉଲ ବତରେଇ ଦେଇଥିଲି। ଏଥିରେ ଦେମା ଧନିଆ ଅଧା ଚାମଚ, ରସୁଣ, ଶୁଖା ଲଙ୍କା ତିନିଟା, ଜିରା ଅଧା ଚାମଚ। ଏଟାକେ ଭଲ୍ କରି ପିସେଇ ଦେମା। ଦେଖୁନ୍, ମୁଇଁ ଚାଉଲଟା ପିସେଇ ଦେଲିନ। ତ ଏଇଟା ଆମେ ଦେଇଦେମା ଶାଗ ଉପରେ 2 ଚାମଚ। ତାପରେ ଏଥିରେ ଦେମା ଆମେ ଟିକେ ହଲ୍ଦି ଆଉ ଯେତେ ଲାଗବାର୍ କଥା ଟିକେ ଲୁଣ। ଏଟାକେ ଭଲ୍ କରି ଗୁଲେଇ ଦେମା। ଦେଖୁନ୍, ଚାଉଲ୍ ପିଠଉ ସାଙ୍ଗେ ଶାଗଟା ବଢ଼ିଆ ହେଇ ମିଶିଗଲାନ। ଗ୍ୟାସ୍‌ରେ ଗରମ କରିଛେଁ ଗୁଟେ ତାୱା। ତାୱାଟା ଗରମ ହେବାର୍ ଲାଗି ଦେମା। ତାୱା ଗରମ ହେଲା ପରେ ଆମେ ଏନେ ଦେମା ତେଲ। ଏନେ ମୁଇଁ 3 ଚାମଚ ତେଲ ନେଇଛେଁ। ତେଲଟା ଗରମ ହେଇଗଲା ପରେ ଆମେ ଏନେ ଦେମା ଶାଗ। ଟିକେ ପତଲା କରି ଦେମା। ତ ଦେଖୁନ୍, ମୁଇଁ ଶାଗ ଦେଇଦେଲିନ, ତାକେ ଟିକେ ପତଲା କରିଦଉଛେଁ। ତ ଶାଗ ତ ଦେଇଦେଲି, ଗ୍ୟାସ୍‌ଟା ରଖିଦେମା ମିଡ଼ିୟମ୍ ଫ୍ଲେମ୍‌ରେ, ଆଉ ଏଇଟା ଆମେ ଗୁଟେ ଥାଲି ଢାପିଦେମା। 1 ମିନିଟ୍ ପରେ ଟିକେ ଖୁଲି ଦେଖମା। ଗୁଟେ ସାଇଡ଼୍ ଶାଗର ହେଇଗଲାନ, ଏଟାକେ ଆମେ ଉଲ୍ଟେଇ ଦେମା। ଶାଗଟା ବହୁତ ବଢ଼ିଆ ହେଇଛେ। ଆଉ ଇଆଡ଼ୁ ବି ଆମେ ଟିକେ ମିଡ଼ିୟମ୍ ଫ୍ଲେମ୍‌ରେ ଥାଲି ଢାପିକିରି ହେବାର୍ ଲାଗି ଦେମା। ଥାଲିଟା ଢାପିଦେଲି। ଟିକେ ପରେ ଫେର୍ ଖୁଲି ଦେଖମା। ଆଉ ଏନ୍ତା କରି ଆମେ ଦୁହି ସାଇଡ଼୍‌ରୁ ଶାଗକେ ଭଲ୍ କରି ଭାଜିଦେମା। ଆଉ ଇ ଶାଗ ଭଜା ବହୁତ ବଢ଼ିଆ ଲାଗ୍ସି। ଆଉ ଶାଗ ଭଜା ତ ହେଇଗଲା। ଆଉ ମତେ ଲାଗୁଛେ ଇ ଶାଗକେ ଭାଦେଲ୍ ଶାଗ ଏକା କହେସନ୍। କାର୍ ସାଇଡ଼୍‌ରେ କାଣା କହେସନ୍ ତ ମୁଇଁ କହି ନି ପାରେ। ଆଉ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ଗୁଟେ ଲାଇକ୍ କରିଦେବେ। କମେଣ୍ଟ ସେକ୍ସନରେ ଯାଇକିରି ମତେ କହେବେ। ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।